Hello friends, welcome to my channel Ants and Angel Vlog. Wishing you all a happy Merry Christmas. ଆପଣମାନେ ସମସ୍ତେ ଭାବୁଥିବେ କି ଏତେ ଦିନ ହେଲା ମୁଇଁ କେନେ ଥିଲି ଆଉ ମୋର୍ ନ୍ୟୁ ଭିଡିଓସ୍ କାଁଜେ ଅପଲୋଡ୍ ନାଇଁ ହଉଥିଲା। ତ ମୁଇଁ ଆପଣମାନଙ୍କୁ ସମସ୍ତଙ୍କୁ ବତାବାର୍ ଲାଗି ଚାହୁଁଛେ କି ମୁଇଁ ମୋର୍ ଫ୍ୟାମିଲି ଫଙ୍କସନ୍ସ ଆଉ ମୋର୍ ଆଉଟଡୋର୍ ସୁଟ୍ରେ ବିଜି ରହିଯାଇଥିଲି, ଆଉ ଯେନ୍ଟା କି ଆପଣମାନଙ୍କୁ ଆଗକେ ମୋର୍ ଭିଡିଓସ୍ରେ ଦେଖବାର୍କେ ମିଲବା। ଆଉ ମୁଇଁ ଯେନ୍ ଫ୍ୟାମିଲି ଫଙ୍କସନ୍ସ ଥି ବିଜି ଥିଲି, ସେଥି ବି ମୋର୍ ବହୁତଟି ସବସ୍କ୍ରାଇବର୍ସ ମାନେ ମତେ ଭେଟଲେ ଆଉ ମତେ ପଚରଉଥିଲେ କେନ୍ତା ଆପଣଙ୍କର ଭିଡିଓସ୍ ମାନେ ନାଇଁ ଆସବାର୍। ତ ମୁଇଁ ରିଜନ୍ଟା ତ ଇଟା ହିଁ ଥିଲା, ତାଙ୍କେ ବି ସେମ୍ କହିଲି, ମୁଇଁ ଫ୍ୟାମିଲି ଫଙ୍କସନ୍ସରେ ବିଜି ଆଉ ସୁଟ୍ରେ ବିଜି ଥିଲି। ତ ଏଛେନ୍ରୁ ଆପଣଙ୍କୁ ମୋର୍ ସବୁ ଭିଡିଓସ୍ ରେଗୁଲାର ଦେଖବାର୍କେ ମିଲବା। ଆଉ ପ୍ଲିଜ୍ ଆଗର୍ ବାଗି ମତେ ସପୋର୍ଟ ବି କରବେ। ଆଉ ଆଜି ମୁଇଁ ମୋର୍ ଇ ଭିଡିଓସ୍ରେ ମୋର୍ ନିଜର ସମ୍ବଲପୁରୀ ପାଟ ଶାଢ଼ୀ କଲେକ୍ସନ୍ସର ପାର୍ଟ 1ଟା ଆନୁଛେ। ତ ପ୍ଲିଜ୍ ଆପଣମାନେ ଦେଖବେ। ଆଉ ଆଗରୁ ବି ମୋର୍ ଶାଢ଼ୀ କଲେକ୍ସନ୍ସ ମାନେ ମୁଇଁ ଅପଲୋଡ୍ କରିଥିଲି, ଆପଣ ମୁଇଁ ଆଇ ବଟନ୍ରେ ଦେଇ ଦଉଛେ, ଚେକ୍ କରବେ। ବଟ୍ ସେଥିରେ ମୁଇଁ ଡିଟେଲ୍ ନାଇଁ ବତେଇଥାଇ। ତ ବହୁତ ମୋର୍ ସବସ୍କ୍ରାଇବର ମାନେ ମତେ ମେସେଜ୍ ବି କଲେ କି ଆପଣଙ୍କର ନିଜର କଲେକ୍ସନ୍ ବି ପୁରା ଡିଟେଲ୍ରେ ଦେଖୁନ୍। ତ ପ୍ଲିଜ୍ ମୋର୍ ଇ ଭିଡିଓସ୍କେ ବି ଦେଖବେ, ଆଉ ମୋର୍ ଆଇ ବଟନ୍ରେ ଯେନ୍ ଭିଡିଓସ୍ର ମୁଇଁ ଲିଙ୍କ୍ ଦେଇ ଦେଇଛେ, ସେଟାକେ ବି ଦେଖବେ। ତ ଲେଟ୍ ନାଇଁ କରୁଁ, ଚାଲୁନ୍ ଆଜି ମୋର୍ ସମ୍ବଲପୁରୀ ପାଟ ଶାଢ଼ୀର ପହେଲା ପାର୍ଟଟା ଦେଖମା। ଇଟା ହଉଛେ ମୋର୍ ଫର୍ଷ୍ଟ ଶାଢ଼ୀ। ଆଉ ଇଟା ମୁଇଁ ଯେନୁ ଘିନିଥିଲି, ତାଙ୍କର୍ ଡିଟେଲ୍ର ବି ଗୁଟେ ପର୍ସନାଲି ଇ ଶାଢ଼ୀ ଉପରେ ମୁଇଁ ଗୁଟେ ଭିଡିଓ ବନେଇଛେ। ତ ପ୍ଲିଜ୍ ମୁଇଁ ଆଇ ବଟନ୍ରେ ଦେଇ ଦଉଛେ, ଆପଣ ଚେକ୍ କରିଦେବେ, ସମ୍ବଲପୁରୀ ଶାଢ଼ୀ ସପିଂ ଚେକ୍ କରିଦେବେ। ଇଟା ଦେଖୁନ୍, ଇ ଶାଢ଼ୀ ପିଙ୍କ ଆଉ ବ୍ଲାକ୍ କମ୍ବିନେସନ୍ରେ ଅଛେ, ଧଡ଼ି ସବଟା। ବହୁତ ହି ବଢ଼ିଆ ଲାଗ୍ସି ଇ ଶାଢ଼ୀଟା। ଆଉ ମୁଇଁ ଯେନ୍ ଯେନ୍ ଶାଢ଼ୀ ମାନେ ନଉଛେ, ଯେନ୍ ଯେନ୍ଟା ପିନ୍ଧିଛେ, ପିକ୍ସ ଉଠେଇଛେ, ସେଟା ବି ଆପଣଙ୍କର ମାନଙ୍କର ସାଙ୍ଗେ ମୁଇଁ ସେୟାର କରମି। ଏଟା ହଉଛେ ଆଁଚଲ, ଏଟା ହଉଛେ ବଡି। ମାନେ ପିଙ୍କ କଲର୍ ନାଇଁ ଥାଇ ତ ମତେ ଇଚ୍ଛାଟେ ଥିଲା ପିଙ୍କ କଲର୍ ଲାଗି, ତ ଇଟା ମତେ ମିଲିଛେ ସେନୁ। ଇ କଲର୍ଟା ବହୁତ ଭଲ୍ ଲାଗ୍ସି। ଦେଖୁନ୍, ଆଁଚଲ ଆଉ ବଡି ଦୁଇଟା ସାଙ୍ଗେ ଦେଖେଇଛେ। ଆଜି ଯେତେ ବି ଦେଖଉଛେ, ସବୁ ମୁଇଁ ମୋର୍ ନିଜର କଲେକ୍ସନ୍ସ ଦେଖଉଛେ, ତ ପ୍ଲିଜ୍ ଦେଖୁନ୍, ସ୍କିପ୍ ନାଇଁ କରବେ। ଇଟା ହଉଛେ ମୋର୍ ଆଉ ଗୁଟେ ଶାଢ଼ୀ, ସେଇଟା ବି ମୁଇଁ ସେମ୍ ସପ୍ରୁ ହିଁ ମତେ ମିଲିଛେ। ଦେଖୁନ୍, ବହୁତ ବଢ଼ିଆ ଏଇଟା ଗୋଟେ କଲର୍ କମ୍ବିନେସନ୍ ଅଛେ, ଗୋଲ୍ଡେନ୍ ଗ୍ରୀନ୍ ମିକ୍ସ। ତାର୍ ଆଁଚଲଟା ହିଁ ବହୁତ ବଢ଼ିଆ ଅଛେ। ତାର୍ ଆଁଚଲକେ ଆପଣମାନେ ଦେଖବେ ଜରୁର। ଦେଖୁନ୍, ଇଟା ହଉଛେ ତାର୍ ଆଁଚଲ। ଶାଢ଼ୀର ଲୁକ୍ଟା ତାର୍ ଆଁଚଲରୁ ହିଁ ଆଏସି। ତ ତାର୍ ଆଁଚଲ ଲାଗି ମୁଇଁ ଇ ଶାଢ଼ୀ ନେଇକିନା ଆସିଥିଲି। ବହୁତ ହି ବଢ଼ିଆ ଲାଗ୍ସି ଇ ଶାଢ଼ୀ। ଦେଖବାର୍କେ ବି ନୁହେଁ ତ ପିନ୍ଧେ, ଯେବେ ପିନ୍ଧମି ପକ୍କା ପିକ୍ ସେୟାର କରମି। କମ୍ୟୁନିଟିରେ ଆପଣ ଦେଖବାର୍କେ ପାଇବେ। ଆଉ ଇ ଶାଢ଼ୀ ତ ଆପଣ ଆଗରୁ ବି ଦେଖିଥିବେ, ମୋର୍ ସମ୍ବଲପୁରୀ ଡେ ଭିଡିଓରେ ମୋର୍ ଥମ୍ବନେଲ୍ରେ ଦିଆହେଇଛେ ଇ ଶାଢ଼ୀଟା। ଇ ଶାଢ଼ୀଟା ମତେ ମୋର୍ ମା ଘିନି ଦେଇଥିଲେ। ଦେଖୁନ୍, ଇଟା ମୋର୍ ଗୁଟେ ଫେଭରେଟ୍ ଶାଢ଼ୀ ଏ, ଛୋଟ ସପ୍ଟା ଉପରେ ଅଛେ। ଦେଖୁନ୍, ପିନ୍ଧଲେ ବି ବହୁତ ହି ସୁନ୍ଦର ଲାଗ୍ସି। ଆଉ ଶାଢ଼ୀଟା ବହୁତ ହି କମ୍ଫର୍ଟେବଲ୍ ଅଛେ। ବହୁତ ହି ଲାଇଟ୍ ୱେଟ୍। ଏଟା ହଉଛେ ବଡି, ଆଉ ଯେନ୍ ସ୍କାଏ ପୋର୍ସନ୍ ଦେଖଲେ, ସେଟା ହଉଛେ ତାର୍ ଆଁଚଲ। କେତେ ସୁନ୍ଦର ଡିଜାଇନ ମାନେ ଉଭରିକିନା ଆସୁଛେ, ଦେଖି ପାରୁଥିବେ ଆପଣ। ଇଟା ହଉଛେ ଆଉ ଗୁଟେ ଶାଢ଼ୀ ମୋର୍। ଇଟା ହଉଛେ ଆଁଚଲ୍ ଇ ଶାଢ଼ୀର। ଆଉ ଇ ଶାଢ଼ୀର କଲର୍ କମ୍ବିନେସନ୍ ଲାଗି ମୁଇଁ ଆନିଥିଲି। ଇଟା ହଉଛେ ବଡି, ଯେନ୍ଟା କି ଆପଣମାନେ, ମାନେ ଗ୍ରୀନ୍ ଟାଇପ୍‌ର ଏ, ବ୍ଲାକ୍ ନୁହେଁ ସେ। ଇଟା ମେହେନ୍ଦି ଟାଇପ୍, ମେହେନ୍ଦି ଆମର କେନ୍ତା କଲର୍ ଥିସି କି, ସେମ୍ କଲର୍ ଏ, ବଟ୍ କ୍ୟାମେରାରେ ଆପଣଙ୍କୁ ଟିକେ ଟିକେ ବ୍ଲାକ୍ ଦିଶୁଥିବା। ମତେ ଇ କଲର୍ କମ୍ବିନେସନ୍‌ଟା ବି ବହୁତ ଭଲ୍ ଲାଗିଥିଲା, ତାର୍ ଲାଗି ମୁଇଁ ଆନିଥିଲି। ଇଟା ହଉଛେ ତାର୍ ଆଁଚଲ୍। ତାର୍ ଆଁଚଲ୍‌ରେ ମୁଇଁ ନେଟ୍ ଲଗେଇଛେଁ, କାଏଁଯେ କି ବଙ୍କେଇ ଟାଇପ୍‌ର ଥିଲା, ତ ସେଥିଲାଗି ମୁଇଁ ଆଁଚଲ୍‌ରେ ନେଟ୍ ଲଗାଇଛେଁ। ଆଉ ଗୋଟେ ସମସ୍ତଙ୍କୁ କହେମି, ଆପଣ ଯଦି ବଙ୍କେଇ ଶାଢ଼ୀ ନଉଛନ୍, ତ ସେଥିରେ ଆପଣ ନେଟ୍ ଜରୁର ଲଗାବେ, କାଏଁଯେ କି ଆମର୍ କାନିଟା ଖରାପ ନାଇଁ ହୁଏ। ନେଟ୍ ଲଗେଇଦେଲେ ଆମର୍ ଚୁଡ଼ି ୟା କିଛି ବି ଧରାବାର ଜିନିଷ ଥିରୁ ବଚି ଯାଏସି, ସୂତା ମାନେ ବାହାରିଥିସି। ତ ପ୍ଲିଜ୍ ଆପଣମାନେ ଶାଢ଼ୀ ମାନକେ କେୟାରଫୁଲି, ଏତେ ଟଙ୍କା ଦେଇକିନା କିଣୁଛୁ, ତ ତାକେ ଆପଣ ଭଲ୍ କିନା କେୟାର କରିକିନା ରଖବାର୍ ବି କଥା। ତ ସେଥିଲାଗି ପ୍ଲିଜ୍ ଆଁଚଲ୍ ମାନକେ ଆପଣମାନେ ଜରୁର ନେଟ୍ ଲଗାବେ। ଏଟା ତାର ବ୍ଲାଉଜଟା, ଟିକେ ଡିଜାଇନଟା ଜଷ୍ଟ ଆପଣଙ୍କୁ ଦେଖେଇ ଦେଇଛେଁ। ସିମ୍ପଲ୍ ୱେରେ ମୁଇଁ ଷ୍ଟିଚ୍ କରିଛେଁ, ହାତେ ବର୍ଡର ଦେଇକି, ଆଉ ପିଠି ଆଡ଼େ ଟିକେ ଦିଆ ହେଇଛେ। ରାଉଣ୍ଡ ସେପ୍‌ରେ ହିଁ ସିମ୍ପଲ୍ ମୁଇଁ ସିଲାସି ମ୍ୟାକ୍ସିମମ୍। ଇଟା ହଉଛେ ମୋର୍ ବାହା ବେଲର୍ ଶାଢ଼ୀ, ଯେନ୍ଟା କି ମୁଇଁ ମୋର୍ ମା ଘରୁ ଆଣିଥିଲି। ଦେଖୁନ୍, ଇଟା ଫେନ୍ସି ପାଟ ଉପରେ ଅଛେ। ସେତେବେଳେ ଟିକେ ୱାର୍କ ଉପରେ ପାଟ ମାନେ ଚାଲୁଥିଲା, ତ ମୋର୍ ବି ଗୁଟେ ଇଚ୍ଛା ଥିଲା, ତ ସେଥିଲାଗି ଦେଖୁନ୍ ମୁଇଁ ମାନେ ୱାର୍କ ଉପରେ ପାଟଟା ଆଣିଛେ। ଏଟା ହଉଛେ ତାର ଆଁଚଲ୍। କେତେ ବଢ଼ିଆ ସେଥିରେ ଷ୍ଟୋନ୍ ମାନେ ଲଗା ହେଇଛେ ଦେଖୁନ୍, ପ୍ଲସ୍ ପାଇପ୍ ମାନେ ଛୋଟ ଛୋଟଟା ବି ଷ୍ଟିଚ୍ କରା ହେଇଛେ। ବହୁତ ହି ମେହନତ ଲାଗ୍ସି। ଦେଖୁନ୍, ବଡି ମାନକେ ବି କେନ୍ତା ମାନେ ଷ୍ଟୋନ୍ ମାନଙ୍କର କାମ ହେଇଛେ। ତ ସେଥିଲାଗି ମୁଇଁ ଗୁଟେ ଇଚ୍ଛାଟେ ଥିଲା ବୋଲି ଆନିଥିଲି। ତାର କଲରଟା ବି ମତେ ଭଲ୍ ଲାଗିଥିଲା, ମେରୁନ୍ ସାଙ୍ଗେ ମାନେ ଅରେଞ୍ଜ କମ୍ବିନେସନ୍ ଟାଇପ୍‌ର। ଆଉ ଦେଖୁନ୍, ଇ ଶାଢ଼ୀକେ ମୋର୍ 10 ବରସ୍ ହେଲାନ, ବଟ୍ ଯେନ୍ତା କେ ସେନ୍ତା ଅଛେ। ଆଉ ମୁଇଁ ମୋର୍ ଶାଢ଼ୀ ଆଗରୁ ଯେନ୍ ଦେଖେଇଛେ, ଆପଣମାନଙ୍କୁ ତ ମୁଇଁ କହିଛେ, ଆଇ ବଟନ୍‌ରେ ମୁଇଁ ଦେଇଦେମି, ତ ପ୍ଲିଜ୍ ସେଟା ବି ଆପଣମାନେ ଯେ ଯେ ନାଇଁ ଦେଖି, ଦେଖିଦେବେ। ଇଟା ବି ହଉଛେ ବଙ୍କେଇ ଶାଢ଼ୀ ମୋର୍, ବଟ୍ ୱାର୍କ ଲାଗି ତ ଜାଣୁଥିବେ ଆପଣମାନେ, ପ୍ରାଇସ୍‌ଟା ବଢ଼ି ଯାଇସି। ଆଉ ମୋର୍ ଭିଡିଓର ସେକେଣ୍ଡ ପାର୍ଟ ବି ଆସବା, ତ ପ୍ଲିଜ୍ ଆପଣ ମୋର୍ ପାଟ ଶାଢ଼ୀର ସେକେଣ୍ଡ ପାର୍ଟକେ ବି ଜରୁର ଦେଖବେ। ମୋର୍ ଚ୍ୟାନେଲ୍‌କେ ଆଗକେ ସେୟାର କରବେ, ଭିଡିଓସ୍‌କେ ଲାଇକ୍ କରବାର ନାଇଁ ଭୁଲବେ, କମେଣ୍ଟ ତ ଜରୁର କରବେ। ତାରପରେ ତାର ବ୍ଲାଉଜଟା ବି ମୁଇଁ ଆପଣଙ୍କୁ ଦେଖେଇଛେ, ସେଟା ବି ଦେଖିଦଉନ୍। ଇଟା ହଉଛେ ତାର ବ୍ଲାଉଜର ଡିଜାଇନ। ଦେଖୁନ୍, ବ୍ଲାଉଜରେ ବି ୱାର୍କ ହେଇଛେ। ତ ପ୍ଲିଜ୍ ମୋର୍ ସବୁ ଭିଡିଓସ୍‌କେ ଦେଖବେ ଆଉ ଆଗକେ ସେୟାର କରବେ। Thank you. ତ କେନ୍ତା ଲାଗଲା ଆପଣମାନଙ୍କୁ ମୋର୍ ଇ ଭିଡିଓଟା, ଆପଣ ପ୍ଲିଜ୍ ମତେ କମେଣ୍ଟ କରିକିନା ବତାବେ। ଆଉ ଆଗକେ ଆପଣଙ୍କୁ ମାନେ ଆପଣଙ୍କର ପସନ୍ଦିଦା କିଛି ମୁଇଁ ଭିଡିଓସ୍ ନେଇକିନା ଆସମି, ସେଟା ହଉଛେ ବୁନାକାରର ସିରିଜ୍। ତ ପ୍ଲିଜ୍ ଆପଣମାନେ ୱେଟ୍ କରିଥିବେ, ମୋର୍ ସେ ଭିଡିଓ ବହୁତ ଜଲ୍ଦି ହିଁ ଆସବା। ଆଉ ଆଜି ଯେନ୍ ମୁଇଁ ମୋର୍ କଲେକ୍ସନ୍ସ ଦେଖେଇଛେ ପହଲା ପାର୍ଟଟା, ତାର୍ ଆହୁରି ପାର୍ଟ କଣ୍ଟିନ୍ୟୁଅସଲି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି, ତ ସବୁ ପାର୍ଟକେ ଜରୁର ଦେଖବେ, ନିଜର ଫ୍ୟାମିଲି ଆଣ୍ଡ ରିଲେଟିଭ୍ସ ମାନଙ୍କର ସାଙ୍ଗେ ସେୟାର କରବେ। ଆଉ ଯେନ୍ତା କି ମୁଇଁ ଆପଣଙ୍କୁ ଆଗରୁ କହୁଥିଲି, ମୁଇଁ ଗୁଟେ Q&A ବି ରଖୁଛେ, ତ ପ୍ଲିଜ୍ ମତେ DM କରୁନ୍ ଆପଣଙ୍କର କ୍ୱେଶ୍ଚନ୍ ମାନେ। ଡେସ୍କ୍ରିପସନରେ ମୋର୍ ଡିଟେଲ୍ ଦିଆ ହେଇଛେ। ଆଉ ମୋର୍ ଚ୍ୟାନେଲକେ ଲାଇକ୍ କରବାର ନାଇଁ ଭୁଲବେ, ଆଗକେ ସେୟାର କରବେ, ସବସ୍କ୍ରାଇବ୍ କରବେ। ଯେ ଯେ ସବସ୍କ୍ରାଇବ୍ କରିଦେଇଛନ୍, ସେମାନେ ଆଉ ଥରେ ସବସ୍କ୍ରାଇବ୍ ନାଇଁ କରବେ, କାଏଁ କି ସେଟା ଫେର୍ ନର୍ମାଲ ହେଇଯିବା। ତ ଯେ ଯେନ୍ମାନେ ସବସ୍କ୍ରାଇବ୍ ନାଇଁ କରି, ସବସ୍କ୍ରାଇବ୍ କରିକିନା ଅଲ୍ ବଟନ୍ଟାକେ ପ୍ରେସ୍ କରିଦେବେ, ଯେନ୍ଥିରେ କି ମୋର୍ ଭିଡ଼ିଓଜ୍ ମାନେ ଆପଣଙ୍କୁ ପହଲା ଦେଖବାର୍କେ ମିଲବା। ଆଜିର୍ ଲାଗି ସେତେ ରହେଲା। Thank you.